ଫ୍ରେଣ୍ଡସ୍, ନମସ୍କାର। ଉର୍ମି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। କେନ୍ତା ଅଛ ସମସ୍ତେ? ଆଶା କରୁଛେ ସମସ୍ତେ ଭଲ୍ ହେଇକି ଥିବ। ଆଏଜ୍ ହଉଛେ ଦିନ ଶୁକ୍ରବାର ଆଉ ତାରିଖ ହଉଛେ 25। ଆଉ ସକାଳ ଟାଇମ୍ ଏଇଟା, ମାହିକେ ତ ବଟେଇ ବଟା ସାରିଲିନ। ଆଉ ଏଛେନ୍ ବଜିଗଲାନ, 10 ଉପରେ ହେଲାନ। ଚାଉଲ୍ ଲଗେଇକିରି ମୁଇଁ ଇଟା ଫେର୍ ଟିକେ ପାପଡ଼ ବନଉଛେଁ। ତ ମତେ ମୋର୍ ଗୁଟେ ଯୁଡ଼େ ଭିଉଅର୍ ପଚରଉଥିଲେ କାଏଁଥିରେ ବନାଲ, ତ ଅରୁଆ ଚାଉଲ୍ ଏଇଟା। ଖାଲି ଅରୁଆ ଚାଉଲ୍‌କେ ଗରମ ପାଏନ୍ ଦେମି, ଖାଲି କୁଦ୍ ଘାଣ୍ଟିଛେଁ କହ। ବତୁରେଇକିରି କରିଛେଁ, ତମେ ପିସାନ୍ କରିକି କରବ ବୋଲେ ବି ହେବା। ଆଉ ଘାଣ୍ଟି ସାରିଲା ବାଦ୍ ସେଥି ଯେନ୍ ଯେନ୍ଟା ମିକ୍ସ କରବାର୍ କଥା ମିକ୍ସ କରମା, ଯେନ୍ତାକି ନୁନ୍, ମିର୍ଚା ଗୁଣ୍ଡା, ଆଉ ଜିରା ୟା ତ ଜୁଆନି, ନାଇଁ ତ କଲା ଜିରା, ଧନିଆ ପତର୍, ଯେନ୍ଟା ତୁମକୁ ପସନ୍ଦ ଲାଗୁଛେ। ବାକି ନୁନ୍‌ଟା ଖାଲି ଜରୁରୀ ଏ, ବାକି କିଛିଟା ଜରୁରୀ ନୁହେଁ। ଆପନା ପସନ୍ଦ ଥି ଦେବ, ଯେନ୍ ଯେନ୍ଟା ଦେବ। ନୁନ୍ ଟିକେ ଦେଇଦେଲେ ଖାଲି ହେଇଯିବା, କିଛି ନାଇଁ ଥିଲେ ବି। ତ କେନ୍ତା ବନଉଛେ ଯେ ଚାଲ ଦେଖାମି। ଇଟା ମୁଇଁ ବତୁରେଇଛେଁ 200 ଗ୍ରାମ ଚାଉଲ୍। ଆଉ ଯେତ୍କି ତାର୍ ମାନେ ପିଠଉ ହେବା, ଯେନ୍ତା କି ମୋର୍ ଗିନେ ପିଠଉ ହେଇଥିଲା ଗିନାଟାକେ, ତ ମୁଇଁ ସେଥି 10 ଗିନା ପାଏନ୍ ଦେଇଥିଲି ଆଉ ଏଇଟାକେ ମୁଇଁ ଯତ୍ନି ଘାଣ୍ଟିଥିଲି। ଆଉ ଏତ୍କି ଦେଖ ବହଲିଆ ରଖିଛେଁ। ଆଉ ଇଟା ହେଇଗଲାନ। ଏଥିର୍ ଉପରେ ଯେନ୍ ଯେନ୍ଟା ଦେବାର୍ କଥା ଏଥର ଦେଇଦେମି। ନୁନ୍ ପକେଇଦେଲି, ତାର୍ ପରେ ଏଥି ଦେମା ମିର୍ଚା ଗୁଣ୍ଡା ୟା ତ ଚିଲି ଫ୍ଲେକ୍ସ, ଆଉ ତମେ ଜିରା କି ଜୁଆନି, କଲା ଜିରା ଯେନ୍ଟା ବି ଦେଲେ ଚଲବା। ଯେତ୍କି ତାର୍ ମାନେ ମିର୍ଚା ଖାଏସ ହେନ୍ତା ହିସାବେ ଦେବ। ଆଉ ଏଇଟା ଦେଇଦେଲି ଧନିଆ ପତର୍। ଆଉ ଏଇଟା ସବୁ ମିଶେଇ ଦେମା ଆଉ ଟିକେ ଥଣ୍ଡା ହେଇଗଲେ ପାପଡ଼ ବନେଇ ବସ୍ମା। ପୁରା ଗରମ ଥିବା ଆଉ ଜରିଥି ଦେଲେ ତ ନାଇଁ ହୁଏ। କପଡ଼ାଥି ଦଉଛ ବୋଲେ ସାଙ୍ଗେ ସାଙ୍ଗେ ଗରମଟା ବି ଦେଇ ହେଇଯାଏସି। ଆଉ ଏଇଟା ଦେଇଦେଲି ମୁଇଁ ଟିକେ ଜିରା। ଜିରା ଜାଗାଥି ତୁମେ ଜୁଆନି ବି ଦେଇପାରୁଛ, କଲା ଜିରା ବି ଦେଇପାରୁଛ। ଗୁଟେ ଗୁଟେ ଚାବି ହେଲେ ଭଲ୍ ଲାଗ୍ସି କହ। ଏଇଟା ସବୁକେ ମିଶେଇ ଦେଲି ମୁଇଁ। ଆଉ ଟିକେ ହଲକା ଥଣ୍ଡା ହେଇଯାଉ, ତାର୍ ପରେ ବନାମା। ପୁରା ଥଣ୍ଡା ହେଇଗଲେ ବହଲିଆ ହେଇଯାଏସି। ତ ଟିକେ ଟିକେ ଥଣ୍ଡା ହେଇଯିବା, ତାର୍ ପରେ ବନାମା। ଆଉ ଶାଢ଼ୀଥି ଯଦି ବନଉଛ କିନି ବୋଲେ ସେ ଧୁଇକିରି ହିଟାବାକ୍ ଲାଗ୍ସି, ତ ଗରମ ଥିଲେ ବି ଦେଇଦେଲେ ହେସି ସେ। ନାଇଁ ଲାଗେ ନା, ବୋଥରେ ସରସର ହେଇଯିବା। କାଣା ଏଟା? କେନ୍ତା ହଉଛେ? ଓ, ଏକ୍ସିସ୍ ବ୍ୟାଙ୍କ, ଏସିଆ କହୁଛେ, କେନ୍ତାରେ କହୁଛେ। ଆଉ ଏଇଟା ବନେଇକିରି ଟିକେ ଥଣ୍ଡା ହେଇଗଲା ପରେ ଆମେ ବନେଇ ଆସିଲୁ ଉପରକେ। କପଡ଼ାଥି ଦେଲେ ଗରମଟା ଦେଲେ ବି ଚଲବା କହିଛେଁ ମୁଇଁ, ଆଉ ଜରିଥି ଦେଲେ ଟିକେ ଥଣ୍ଡା ହେଇଯିବ, ପୁରା ଫୁଲ୍ ଗରମଟା ନାଇଁ ଦେବ। ତ ଦେଖ, ଏନ୍ତା ଟିକେ ଟିକେ ବଗରେଇ ଦେବ ଡୁଆ କି ଚାମଚ ଗୁଟେ ଲେଖା ଧରିକିରି। ତ ବଢ଼ିଆ ପୁରା ପାପଡ଼ ବଢ଼ିଆ ବନୁଛେ। ତ ପାପଡ଼ ଥିର୍ ପୁରା ରେସିପିକେ ଦେଖେଇ ଦେଇଛେଁ, ହେଥିର୍ ଲାଗି ଭିଡିଓଟା ଲେଟ୍ ହେଇଗଲା, ନାଇହେଲେ ମୁଇଁ ଶୁକ୍ରବାର ଦିନଟା ଶନିବାର ଦିନ ଦେଇଦେସି ବ୍ଲଗ୍‌ଟା। ତ ପୁରା ରେସିପିକେ ଦେଖାମି କହିକିରି ମୁଇଁ ବ୍ଲଗ୍‌ଟା ଲେଟ୍ କରିଛେଁ, ଆଉ ଆଜ୍ ରବିବାର ହେଇଗଲାନ, ଏଇଟା ଶୁକ୍ରବାର ଦିନର ଭିଡିଓ ଏ। ତ ଅଧା ଲୋକ୍ ବୁଝି ବି ନାଇଁ ପାରବାର୍ କିନି, ତ ହେଥିର୍ ଲାଗି ମତେ ବ୍ଲଗ୍‌କେ ଟିକେ ଲେଟ୍ ଦେବାକେ ଲାଗଲା। ଆଉ ଏଇଟା ଦେଖ, ବନାବାଟା ପୁରା ସରିଗଲା। ଆଉ ଏଇଟା ସନ୍ଧ୍ୟାକେ ଏତ୍କି ଶୁଖଲା। ଏତ୍କି ଶୁଖିଗଲା। ଦେଖ, ଯେନ୍ଟା ପୁରା ପତଲା ହେଇଥିଲା କିନି ପୁରା ଶୁଖିଯାଇଛେ, ଯେନ୍ଟା ଟିକେ ଟିକେ ମଝିକେ ମୋଟା ହେଇଥିଲା ସେଟା ମାନେ ନିହେ ଶୁଖେ। ତ ଏଇଟା ଆର ଦିନେ ପୁରା ଦେଖ ପୁରା ଶୁଖିଗଲା। ଆଜ୍ ସକାଲୁ, ଏଇଟା ରବିବାର ଦିନ ସକାଲୁ ଆଏ, ମୁଇଁ ଆଜ୍ ଭଏସ୍ ଦେଇଛେଁ ଏଥି। ତ ଆଜିର ସକାଲେ ଏଇଟା ପୁରା ଶୁଖିଗଲା। କାଲିର ଭିଡିଓଥି ମୁଇଁ ତୁମକୁ ଛାନିକିରି ଦେଖାମି କେନ୍ତା ହେଇଛେ ଏଟା। ତ ପୁରା ତିଆର୍ ହେଇଗଲା ଆମର ଖଜଲା ପାପଡ଼। ତ ଏନ୍ତା ବନାବେ, ତ ପୁରା ରେସିପିଟା ମୁଇଁ ଦେଖେଇଦେଲି। ଆଉ ଏଇଟା ହେଇ ଦିନ ଶୁକ୍ରବାର ଦିନର ଭିଡିଓ ଏ। ଏଇଟା ମୋର୍ ମା ବାପା ଆସିଥିଲେ ବେଲେ ଏଇଟା ରନ୍ଧା ବଢ଼ା ଚାଲିଛେ ମୋର୍। ମୋର୍ ମା'କେ ଏଇଟା କୋବି ଶାଗ୍ ମନ୍ ଲାଗୁଥିଲା ବେଲେ କୋବି ଶାଗ୍ ସେ ଆନିଥିଲା, ଏଟା ଦେଇଛେ ରାନ୍ଧ କହିକିରି, ଝୁନଗା ମୁଗଫଲି ବେସାର୍ ଦେଇକିରି। ତ ଏଇଟା ସେମି ବାଇଗନ୍ ରାନ୍ଧୁଛେଁ ମୁଇଁ, ଆଲୁ ନାଇଁ ଦେବାର୍, କାଏଁଯେ ମୋର୍ ମା'କେ ସୁଗର୍ ଅଛେ ବେଲେ ଖାଲି ସେମି ଆଉ ବାଇଗନ୍‌କେ ରାନ୍ଧୁଛେଁ। ତାର୍ ପରେ ସାଦା ଭାଜି ବରି କର୍ମି କହୁଥିଲି, ତ ସେଟା ବି କରିଦେମି, ଆଉ ଇ ଶାଗ୍‌ଟା ବି କର୍ ଖାଏମା କହେଲା ବେଲେ ସେଟା ବି କରିଦେମି। ଆଉ ତାର୍ ବାପା ନାଇନ, ଆମେ ଚାରି ମା ଝି, ମୋର୍ ମା ବାପା ଆଇଛନ୍। ଏଥି ନୁନ୍ ହଲ୍ଦି ଟିକେ ପକେଇ ଦଉଛେଁ। ଖାଲି ସେମି ବାଇଗନ୍ କର୍ମା। ଆଉ ଇହାଛିନି କିନି ସେମି ବନ୍ଧାକୋବିର ସ୍ୱାଦଟା ପଲେଇଗଲାନ, ହେତେ ଭଲ୍ ବି ନାଇଁ ଲାଗ୍ବାର୍। ଏଟା ମେଘା ଦାଏଲ୍ ଫ୍ରାଏ କରୁଥିଲା, ରାହେର୍ ଦାଏଲ୍ ବସେଇଥିଲି ବେଲେ ମୁଇଁ ପରଝିମି କହେଲା ହଉଛେ ଏନେ, ତାପରେ ପରଝୁଥିଲା। ହିଙ୍ଗ ହୁଙ୍ଗା ଦେଇକିରି ତଡ଼କା ଲଗାମି, ବଢ଼ିଆ ଲାଗ୍ବା କହେଲା। ଆର୍ ସେମାନେ ଏନ୍ତା ଜିନିଷ୍ ମାନେ କରବାର୍କେ ମନ୍ କରସନ୍, ତ ଏଇଟା ହିଙ୍ଗ ଦେଇକିରି ତଡ଼କା ଲଗେଇକିରି ଦାଏଲ୍ ଫ୍ରାଏ କରବା ସେ। ଆର୍ ତାର୍ପରେ ତୁନ୍ ତରକାରୀ ମାନେ ମୁଇଁ ରାନ୍ଧ୍ମି। ପାପଡ଼ ବନାଲେ କିନି ଲେଟ୍ ବି ହେଇଗଲାନ। ଆଉ ମୋର୍ ମା ବାପା ଲେଟ୍ ଥି ଆସ୍ଲେ ବେଲେ ଫେର୍ ଥରେ ମୁଇଁ ଭାତ୍ ବି ବସାଲି। ସେମାନେ ଆସ୍ମୁ ବୋଲି କହିଥିଲେ, ବାକି ବହୁତ୍ ଲେଟ୍ ହେଇଗଲା ବେଲେ ମୁଇଁ ନାଇଁ ଆସନ୍ ନ କହିଲି, ଅଟକିଥିଲି ରାନ୍ଧ୍ମି କହିକିରି। ଜଷ୍ଟ ଯେନ୍ତା ଭାତ୍ଟା ହଉଥିଲା ହେନ୍ତା ହେଇଥିଲେ ବେଲେ ଫେର୍ ଥରେ ରନ୍ଧା ହେଲା। ଆର୍ ଏଟା ଦାଏଲ୍ ହେଇଗଲା। ପ୍ରେସର୍ କୁକର୍ ଥି କୁବି ଶାଗ୍କେ ସିଝାମି କହିକିରି ମୁଇଁ ଏଇଟା ଦାଏଲ୍କେ ଅଲଗେଇ ଦେଲି ଇ ପ୍ରେସର୍ ଥିନୁ। କୁବି ଶାଗ୍ଟା ଗୁଟେ ସିଟି ବଜେଇ ଦେମି ବେଲେ ଜଲ୍ଦି ହେଇଯିବା। ଆଉ ଗ୍ୟାସ୍ ଥି ରାନ୍ଧ୍ବ ବେଲେ ଗ୍ୟାସ୍ କେନ୍ତା କରି ଟିକେ ବାଞ୍ଚିବା, ହେନ୍ତା ଉପାୟ ଲଗାଲେ ଯେ କାଁଜେ ଗୁଟେ 1000 ଟଙ୍କା ଗ୍ୟାସ୍କେ। ଆଉ ଆମେ ଜାନିଛ, ଗ୍ୟାସ୍ର ଗୁଟେ ମାପ୍ ଏ, ଛଅ ଲୋକ୍ ଥି ମାସେ ଆଉ ଜଣେ ଥି 6 ମାସ୍ କହେସନ୍। ତ ଆମର୍ଟା ବି ମାସେ ନ ଯାଏସି, ଖାଲି ପାଞ୍ଚ ଲୋକେ କହ। ମାସେ ତ ପାଞ୍ଚ ଲୋକ୍ ହେସୁଁ, ମାସେ ଛଅ ଲୋକ୍ ହେସୁଁ ବେଲେ ଗୁଟେ ମାସ୍ ନ ଯାଏସି। ଆଉ ମିନିମମ୍ ତାର୍ ମାନେ ମାସେ 8 ଦିନ୍, କେନ୍ ମାସେ 10 ଦିନ୍ ପଲେଇ ଯାଏସି, ନାହେଲେ ମାସେ 6 ଦିନ୍, ମାସେ 8 ଦିନ୍ ଯାଏସି। ତ ସେଥିର୍ଲାଗି କୁବି ଶାଗ୍କେ ବେଶୀ ଟାଇମ୍ ଯାକ ସିଝାବ ବେଲେ ବେଶୀ ଗ୍ୟାସ୍ ସରବା, ତ ପ୍ରେସର୍ କୁକର୍ ଥି ସିଟି ଗୁଟେ ବଜେଇଦେଲେ ଜଲ୍ଦି ହେଇଯିବା। ଆଉ ଇଆଡ଼େ ମେଘାର ଦାଏଲ୍ ପରଝା ଚାଲିଛେ, ମୁଇଁ ଇଆଡ଼େ ଶାଗ୍ କାଟ୍ଲି ନ ବେଲେ ଥି ବସେଇଦେମି, ସିଟି ଗୁଟେ ବଜେଇଦେମି, ଆଉ ତାର୍ପରେ ଶାଗ୍କେ ବି ଖଡ଼୍ଦେମି। ଭାତ୍ ଦାଏଲ୍ ତ ହେଇ ସାରଲାନ, ତୁନ୍ ତରକାରୀଟା ଖାଲି ବାକି ଅଛେ। ଆଉ ମାହିର୍ ଦେହେ କିନି ଖରାପ୍ ଅଛେ ଆମର୍, ତାକେ ଟିକେ ଜର୍ ଖାସି ହେଇଯାଉଛେ, ଏ ଋତୁ ବଦଲ୍ ଥି ଲାଗି ଏ। ତାର୍ ମାନେ ପତର୍ ଝରାକେ ଟିକେ ଦେହେ ନସି ନାଇଁ କହେସନ୍ କାଁ, ବେଲେ ଭଲ୍ସେ ବ୍ଲଗ୍ ବି ବନେଇ ନାଇଁ ପାରବାର୍ ମୁଇଁ। ଆଉ ଏଇଟା ତ ଶୁକ୍ରବାର ଦିନ ବ୍ଲଗ୍ ଏ କହ, ଆଜ୍ ରବିବାର ଦିନ ଭଏସ୍ ଦଉଛେଁ ବେଲେ କାଏଲ୍ ରାତୁଲେ ମାହିକେ ଭଲ୍ ନାଇଁ ଲାଗ୍ବାର୍, ଶନିବାର ଦିନ ରାତୁଲେ, ଆଉ ଆଜ୍ ରବିବାର ହେଇଗଲାନ। ତ ଲେଟ୍ ଭିଡ଼ିଓ ଅପଲୋଡ଼ କରୁଛେଁ ମୁଇଁ। ଆଉ ଏଇଟା କିନି ମୁଇଁ କୋବି ଶାଗ୍କେ ନୁନ୍ ଟିକେ ପକେଇକିରି ସିଟି ଗୁଟେ ବଜେଇଦେମି, ତାର୍ପରେ ରାନ୍ଧ୍ମି। ମୁଗଫଲି ବେସାରି ଆଡ଼େ ମୁଇଁ ବାଟ୍ମି, ଆଉ ତାର୍ପରେ ସେମି ତରକାରୀ ବି କର୍ମି, ଭାଜି ବି ଖଡ୍ମି। ତ ମେଘା ଇଆଡ଼େ ଦାଏଲ୍ ପରଝା ତାର୍ ହେଇଗଲା। ତ ଦୁହି ଆଡ଼େ ଗୁଟେ ଗୁଟେ କଢ଼େଇ ବସେଇକିରି କରିଦେମି ବେଲେ ଜଲ୍ଦି ବି ହେଇଯିବା କହ। ଦେଖ, ଇଆଡ଼େ ସେମି ତୁନ୍ ହେଲା ପରେ ଦେଖିଛେ, ମୁଇଁ ଆଉ ଭିଡ଼ିଓ ନାଇଁ କରିନ। ଜଲ୍ଦି ଥିଲା କାଁଜେ ଲେଟ୍ ହେଇଯାଇଥିଲା ନ। ମୋର୍ ବାପା ଘରେ ଟିକେ ଜଲ୍ଦି ଖାଏସନ୍। ତ ଇଆଡ଼େ ଆଉ ଟିକେ ତାର୍ ବାପା ଯାଉଛନ୍ ମାହିର୍ ଲାଗି ଉଷୋ ଆନି, ତ ଏଟା ପଚରଉଥିଲେ। ଆଉ ଇଆଡ଼େ କିନି ମୁଇଁ ମୁଗଫଲି ବେସାର୍କେ ଭାଜି ଦଉଛେଁ କୋବି ଲାଗି। କୋବି ସିଆଡ଼େ ସିଟି ବାଜିଗଲା, ଇଆଡ଼େ ମୁଗଫଲି ବେସାର୍ ଭାଜିକିରି ପାତଲ୍ଘଣ୍ଟା ଗୁଟେ ପକେଇ ଦଉଛେଁ ସେଥି। ତାର୍ପରେ ସେ ଝୁନଗା, କୋବି ଶାଗ୍, ବାଇଗନ୍ ଯେନ୍ ସିଝେଇଛେଁ, ହେଥି ମିଶେଇଦେମି। ଇଆଡ଼େ ସେମି ତୁନ୍ ଉଲଚିକିରି ଇଆଡ଼େ ଭାଜି ଖଡି ଦେମି, ସାଦା ଭାଜି, ବରି, ପାତଲ୍ଘଣ୍ଟା ଗୁଟେ ଛୁଟି ପକେଇଦେମି ସେଥି। ଟିକେ ନୁନ୍ ନୁନ୍ ଯେନ୍ ଶାଗ୍ଟା ଲାଗ୍ସି କିନି, ଖାଲି ବରି ଥି ଖଡିଲେ, ତ ପାତଲ୍ଘଣ୍ଟା ଗୁଟେ ପକେଇଦେଲେ ଭଲ୍ ଲାଗ୍ସି। ତ ହେଇଥି ବରି ଭାଜିକିରି ହେଇଥିନ ଶାଗ୍କେ ପକେଇଦେଲି, ଉଲଚି ନାଇଁ। ତାର୍ପରେ ସରିଯିବା ମୋର୍ ରନ୍ଧା, ଆଉ ଫେର୍ ମାହିକେ ନେଇ ବି ଯିବାର୍ ଅଛେ। 1:30 ବଜେ ତାର୍ ଛୁଟି ହଉଛେ, ବେଲେ ତାର୍ ସବୁ କିନି ବେଟାଇମ୍ ହେଇଯାଉଛେ। 8:30 ବଜି ଯାଉଛେ, ହେତ୍କି ବେଲେ ସେ ଗାଧେଇ ନାଇଁ। କାଏଁଯେ କହ, ସେ ଲେଟ୍ ନେ ଉଠ୍ସି, ତାକେ ବ୍ରଶ୍ କରାବ, ଖୁଆବ, ତିଆର୍ କରବ ବେଲେ 8:30 ହେଇଯାଏସି, ଗଧେଇ ନାଇଁ ହୁଏ। ଆଉ ସେ 1:30 ବଜି ଯାଉଛେ, ହେତ୍କି ବେଲେ ଗଧାବ ବେଲେ ତାହାକେ ଟିକେ ଭଲ୍ ନାଇଁ ଲାଗ୍ବାର୍, ବେଶୀ ଟାଇମ୍ ହେଇଯାଉଛେ। ତ ରନ୍ଧା ବଢ଼ା ସରଲା, ଚାଲ ମୁଇଁ ମୋର୍ ବାପାକେ ଖାଇବା ପରେ ଯେତେ ଆଉଥିଲା କେଜି। 3 କେଜି। ଆଜ୍ ପହଲା ଦିନେ ମାହି ନି ହେ ଆସିବ, ଆମେ ସଭେ ଖାଇ ପକଉଛୁଁ, ନହେଲେ ମାହି ଆସ୍ଲେ ଯାକର ଆମର୍ ଖାନା ପିନା ଷ୍ଟାର୍ଟ ହେସି। ଆଜ୍ ମାହି ପଛେ ଆସ୍ବା, ଆମେ ଖାଇ ସାରଲେ ଯାକର। ମୋର୍ ବାପା ଖାଇ ସାରଲା ପରେ ଆମେ ଏଇଟା ବସୁଛୁଁ ସଭେ। କେତେ ଭଲ୍ ଲାଗ୍ବା ନୂଆଟା। ହଁ, ବାଇଗନ୍ ଦେଇକି ରାନ୍ଧବା ଲାଗ୍ସି କି? ମୌସମୀ ଫଲ୍ ସବୁ ଖାଇବା। ଖାଇଛି, ଖାଇଛି। ପାଚଲା ତ ମଜା ନା। ଆଚ୍ଛା, ମତେ ବହୁତ ଠିକ୍ ଲାଗା। ତ ଆମର୍ ମାନକର୍ ଖାନା ପିନା ସରଲା ପରେ 1:30 ନିହେ ବାଜିଥାଏ। ଆଉ ମୁଇଁ ନାଇଁ ଯିମି ଭାବୁଥିଲି ମାଇକେ, ବେଲେ ମୋର୍ ବାପା କହେଲେ କିନି ମୁଇଁ ଆନି ଦଉଛେଁ, ତୁମେ ଖାନା ପିନା କରୁଥ କହିଲେ। ବେଲେ ଏଇଟା ମୁଇଁ ଫେର୍ ଖାଇ ବସୁଛେଁ। ମୋର୍ ମା ଆଉ ମେଘା ସାଇଲେ, ନିମା ବି ଆମର୍ ସାଇଲାନ। ବେଲେ ମୁଇଁ ଏଇଟା ବାଢ଼ୁଥିଲି ମୋର୍ ଲାଗି, ତାର୍ ପରେ ଖାଇ ଖୁଆ ସାଇଲି। ଏଇଟା ବାସନ ବର୍ତନ ଗଦଉଥିଲି ମାଜବାର୍ ଲାଗି, ବେଲେ ମୋର୍ ମା ଆନ୍ ମୁଇଁ ବି ଧୁଇ ଲାଗମି କହେଲା। ମା ମାନେ ଥିଲେ ହେନ୍ତା ଏ। ଯେତେବେଲେ ଆମର୍ ନିମା ମେଘା ପେଟେ ଥାନ୍, ମୁଇଁ ଖାଇ ସାରିକେ ମତେ ମାଜବାର୍କେ ବିଲକୁଲ ମନ୍ ନାଇଁ ଲାଗେ। ଆଉ ହେଲେ ଶାଶୁଘରେ ତ ନାଇଁ କଲେ ନା ଭାଜନି, କେହି ନାଇଁ ଭାବନ୍ କି ବହକେ ଗୁଟେ ଏନ୍ତା ଲାଗ୍ସି, ଝିକେ ଲାଗ୍ସିଟା ମା ମାନେ ଜାନି ପାରସନ୍, ବାକି ବହକେ ଲାଗ୍ସିଟା ବି ଜାନବାର୍ କଥା ମା ମାନକୁ। ତେନେ ମୋର୍ ମା ଧୁଇ ଲାଗୁଥିଲା, ହେତ୍କି ବେଲର୍ କଥା ମତେ ମନେ ପଡ଼ିଯାଉଥିଲା। ମୁଇଁ କେଭେ ଗୁଟେ କିନି ମୋର୍ ପୁରା ଷ୍ଟୋରି ବ୍ଲଗ୍ଟେ ବନେଇକିରି ଦେମି। ସେ ଦିନର୍ କଥା ମାନେ ମତେ ମନେ ପଡ଼୍ସି, ବାକି ସେୟାର କରତେ କିନି ଭାବସି, ତମେମାନେ ସଜେଷ୍ଟ କରବ। ତ ରହେଲି, ଇ ଭିଡିଓଟା ଇନୁ ରଖୁଛେ। ପସନ୍ଦ ଆଇଲେ ଲାଇକ୍, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବ। ନୂଆ ନେକ୍ସଟ ଭିଡିଓ ଥି ଫେର୍ ଦେଖା ହେବା।